ତ ହେଲୋ ସାଙ୍ଗମାନେ, ଆପଣମାନେ ଭାବୁଥିବେ ଇଟା ଗୁଟେ କାଣା କଲା ନାଗା ବୋଲି। ତ ଲାଷ୍ଟ ପର୍ଯ୍ୟନ୍ତ ଦେଖନ୍, ଜାନିପାରବେ। ଇଟା ମୁଇଁ କାଣା କଲି କି ମନେ ଦୁଇଟା କାର୍ଡବୋର୍ଡ ପଡ଼ିଥିଲା, ତ ସୋଚ୍ ସୋଚ୍ କାଏଁ ଯେ ପଡ଼ିରି ବେକାର ହେବା, ତାକେ ମୁଇଁ ଆନଲି ଆରୁ କଲର୍ଟେ ମାରି ପକେଇଲି। କଲର୍ କରି ସାରଲା ପରେ ତାର୍ନେ ଫେର୍ ସଜାବା ଲାଗି କାଣା ଗୁଟେ ତ ଦରକାର ହେବା ନା, ତ ଲାଇଟ୍ ବଲ୍ବ ମାନେ ଥିଲା, ତାକେ ମଝିରୁ ମୁଇଁ ଫାଲ୍ କରିଦେଲି। ଫାଲ୍ କରିଦେଇ ସାରଲା ପରେ ତାପରେ ସେଟା ଦୁଇଟାକେ ଫେଭିକଲ୍ରେ ଟିକେ ଜୁଡ଼େଇ ଦେଲି ଆଉ ଟିକେ ଖରା ଦେଖେଇଦେଲି। ଖରା ଦେଖେଇ ସାରଲା ପରେ ଆଉ ଗୁଟେ ନେକ୍ସଟ କାମ୍ ଥିଲା କଲର୍ ମାରବାଟା। କଲର୍ ତ ନେଇନ, ତ ନେଲ୍ ପଲିସ୍ ନେ କଲର୍ କରିଦେଲି। ଫେର୍ ଆଉ ଗୁଟେ ଗ୍ରୀନ୍ କଲର୍ ନେଲ୍ ପଲିସ୍ ଥିଲା, ତାକେ ଭାବଲି ଇନ ଟିକେ ଘାସ୍ ପୁରା କରିଦେମା ଯେ ଆଉ ଟିକେ ସୁନ୍ଦର ଦିଶବା ବୋଲି ଘାସ୍ ପୁରା ଟିକେ କରିଦଉଛେଁ ଦେଖନ୍। ତାପରେ ଇଟା ମୋର୍ ପିଲା ଡୁଙ୍ଗୁଛେ, କାଣା କରୁଛ ମା ବୋଲି। ତାର୍ ସବୁବେଲେ ଡୁଙ୍ଗା ଥିସି ନା। ତାପରେ ହ୍ୱାଇଟ୍ କଲର୍ ବିନ୍ଦୁନେ ଡଟ୍ ଡଟ୍ କରିଦେଲି ଆଉ ଟିକେ ସୁନ୍ଦର ଦିଶବା ଲାଗି। ତାପରେ ଡଟ୍ ଡଟ୍ କରି ସାରଲି, ତ ଦେଖନ୍ କେନ୍ତା ଦିଶଛେ। ଆଉ ଇଟା ହେଲା ମୋର୍ ଫାଇନାଲ୍ ଲୁକ୍। ସବୁ ସଜେଇଲା ପରେ, କମ୍ପ୍ଲିଟ୍ ହେଲା ପରେ ସେ କାର୍ଡବୋର୍ଡକେ ଛୋଟ୍ ଛୋଟ୍ କାଜୁ କ୍ଲିପ୍ନେ ହ୍ୟାଙ୍ଗ କରିଦେଲି ଆଉ ହେନେ ଦୁଇଟା ଟେଡି ଥିଲା, ଲଗେଇ ଦେଇଛେ। କେନ୍ତା ଦିଶୁଛେ?